ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକରି। ତ ଜାନିଛନ୍, ଆମେ ତ କାଲି ଯାଇଥିନୁ ହରିଶଙ୍କର, ନରସିଂହନାଥ। କାଲି ଫିରଲୁ ବଲ ତ 2 ଦିନ ପୁରା ମସ୍ତ ବୁଲାବୁଲି କରିଛୁଁ। ତ ହେନ କିନି ଏତେ ଶସ୍ତା ଶସ୍ତା ମାନେ ଡ୍ରେସ୍ ଥିଲା, ତ ଆମେ କିନି ବହୁତଟେ ଆନି ପକେଇଛୁଁ। ନନୀଟା ତ ସେଟା ନନୀ ନେଇ ସାରିଛନ୍ ବଲ ତ, ଆରୁ ତାକର୍ ଡ୍ରେସ୍ ମାନେ ନାଇଁ ଦେଖା ହେନା। ବାକି ଆମର୍ ଡ୍ରେସ୍ ଝୁନୁ ଆର୍ ମୋରଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତାର୍ ସାଙ୍ଗେ ସାଙ୍ଗେ କେନ୍ତା ପିନ୍ଧଲେ କେନ୍ତା ଦିଶୁଛେ ସେଟା ବି ସେୟାର କରମି। ଏତ୍କି ଶସ୍ତା ମାନେ ମିଶୋ, ଫ୍ଲିପକାର୍ଟ, ଆମାଜନ୍ ସବକର୍ନୁ ଏତେ ଶସ୍ତା, ମାନେ ମିଶୋ ସବସେ ଚିପ୍ ପ୍ରାଇସ୍‌ରେ ସାମାନ ବିକସି, ବାକି ସେନଟା ବି ଏତ୍କି, ସେନୁ ବି ଶସ୍ତା। ତ ଇ ଯେନ୍ ଡ୍ରେସ୍ ମାନେ ଥିସି କିନି, ଇଟା ଯେନ୍ଟା ଟିକେ ଟିକେ ଡ୍ୟାମେଜ୍ ହେଇଯାଇଥିସି କିନି, ସେ ଡ୍ରେସ୍ ମାନକେ ହିଁ ଶସ୍ତାରେ ବିକସନ୍। ତ କେତେ ଶସ୍ତା ହେଇଥିବା, ମାନେ 200, 150, 100, ଇନୁ ବି କମ୍। ଦେଖଲେ କିନି ବିଶ୍ୱାସ କରି ନାଇଁ ପାରନ୍ ଯେ ଇଟା ସତେ ଏତ୍କି ଶସ୍ତା ଜିନିଷ୍ କେଁ ବୋଲିକରି। ତ ଆପଣମାନକୁ କିନି ପିନ୍ଧି କରି ବି ଦେଖାମି। ଆରୁ ଦେଖିଛ, ଦେଖିଛ, ଗିଲି ଗିଲି ମାନେ ଖାଇବାରେ କମି ନାଇଁ ରେ ବାବା, ମା ହଁ। ସକାଳ 11 ବଜେ ଭାତ କରି। ହଇ। ସେ ଫିନି। ହଇ। ବେଲେ ଯେ ସେ ଫନସ ଖାନି। ହଇ। ମାନେ କାଁ କାଣା ନି ଖାଇଛେ କହ। ତ ପହଲା ଡ୍ରେସ୍ ଝୁନୁଟା ହିଁ ଆପଣମାନକୁ ମୁଇଁ ଦେଖଉଛେଁ, ଭେଲ୍ ସେ ଭାବୁଛେ ମୋରଟା କହିଦେବା ବୋଲି। ଦେଖ ରେ, ଆର୍ ଗୁଟେ ଡିଷ୍ଟର୍ବ, ମାନେ ଡିଷ୍ଟର୍ବ କରବାରେ କିନି। ଏବେ ତମେ ଗୁଦାଲ ଗୁଦାଲ କରୁଛ। ବେଟା ଭୁସି ଦେମି। ତ ଚାଲନ୍ ସେ। କେ ଖାଇସ ଭାଇ ମାନେ? ନାଇଁ ଖାନ୍, କେନ୍ ବି ନାଇଁ ଖାନ୍, ଖାଲି ତମେ ଗୁଟେ ଖାଇସ। ସେମାନେ ମତେ କମେଣ୍ଟ କରବେ କେନ୍ତା ଲାଗ୍ସି। ଦିସି ଯେ କମେଣ୍ଟ କରି। କେନ୍ ଯେ ସପି ଦେଲା ଆମ ନାନୀ କେ। କେନ୍ ସୁର କଲା ରେ? ତମେ କେନ୍ ସୁରଲା? ସବୁ ଲୋକ ଖିରି ଉଠ୍ସି ଯେ। ତୁଇ ତ ଅଗଲା କାଏ। ତ ପହଲା ଡ୍ରେସ୍ ହଉଛେ ଇଟା, ଆରୁ ଇଟାର ଲେନ୍ଥ କିନି ବହୁତ ଲମ୍ବା ଅଛି, ମାନେ ପାଞ୍ଚଟା ଲୋକକେ ଢାକି ଦେବା। ଏତେ ଲେନ୍ଥ। ଆରୁ ଇଟା ଡିଜାଇନ କିନି ବାହାର ବହୁତ ସୁନ୍ଦର ଅଛି, ମତେ ତ ବହୁତ ପସନ୍ଦ ଲାଗିଥିଲା। ମାନେ ଇଟା ସବୁ ଡ୍ରେସ୍ ମତେ ଆକ୍ଚୁଆଲି ପସନ୍ଦ ଲାଗିଥିଲା ବଲ ତ ସବୁ ମୁଇଁ ଆପଣମାନକୁ ଦେଖଉଛେଁ। ଗୁଟେ କେତେ ଟଙ୍କା ଦେଇଛେ ଯେ, ଯଦି ସେଟା ଚିରି ଚୁରା ହେଲା ବେଲେ ନାନୀ କେ ସିଲେ ମଗାମି ନା। ତ ଇଟା ଗୁଟେ ଡ୍ରେସ୍, ପୁରା ଲଙ୍ଗ ଡ୍ରେସ୍, ପୁରା ଲଙ୍ଗ ଅଛି। ପିନ୍ଧି କରି ଦେଖାଲା ପରେ ଯେକ ଜାନି ହେବା। ତ ପହଲା ପିନ୍ଧି କରି ଦେଖେଇ ଦେସି। ତ ଫାର୍ଷ୍ଟ ଡ୍ରେସ୍ ତ ଦେଖଲେ, ଏବେ ସେକେଣ୍ଡ ଡ୍ରେସ୍ ଦେଖମା। ସେକେଣ୍ଡ ଡ୍ରେସ୍ ବହୁତ ସୁନ୍ଦର ଲାଗୁଛେ, ଏଥିରେ ମୋର୍ ନଜର ତ ପହଲାରୁ ହିଁ ଅଛେ ବଲ ତ। ଆକ୍ଚୁଆଲି ମୋର୍ ସବୁ ଡ୍ରେସ୍ ହିଁ ଝୁନୁର୍ ଭଲ୍ ଲାଗଲା ଜାନିଛ। ତ ଇଟା ହଉଛେ ସେକେଣ୍ଡ ଡ୍ରେସ୍ ଦେଖ, ଆର୍ ଇଟା କିନି ପିନ୍ଧଲା ପରେ ହିଁ ଇଟା ଡିଜାଇନ ଜନା ପଡ଼ବା, ନାହେଲେ ତ ପୁରା ପର୍ଦା ବାଗି ଦିଶୁଛେ। ତ ଇଟା ଗୁଟେ ବହୁତ ଭଲ୍ ଲାଗଲା ମତେ। ତ ଇଟା ଯେନ୍ ସାଇଡ୍‌ରୁ ଯେନ୍ ବାହାରିଥିସି, ତ ଇଟା ପିନ୍ଧି କରି ଦେଖାଲେ ଯେ ଜାନି ହେବା। 50 ଟଙ୍କାରେ ବସ୍ ପ୍ୟାଣ୍ଟ ଆର୍ ସାର୍ଟ, ମାନେ ଦୁଇଟା ଜିନିଷ୍। ଇଟା ବି ଟିକେ ବସ୍ ଖାଲି ଇଟା ଯେନ୍ ଇଟା ଏନ୍ତା ହେଇଛେ କିନି, ହେଥିର୍ ଲାଗି ଇଟା 50 ଟଙ୍କା ପଡ଼ଲା, ନାଇଁ ତ ହେନ୍ତା ବି 50 ଟଙ୍କା। ମାନେ ଇଟାର କ୍ୱାଲିଟି କିନି ବହୁତ ଭଲ୍ ଅଛି, କପଡ଼ା କିନି ପୁରା ସୁତି କପଡ଼ା ଆର୍ ପୁରା ମୋଟା କପଡ଼ା ଏ ଜିନିଷ, ମାନେ ଘରେ ପିନ୍ଧବାର୍ ଲାଗି ଠିକ୍ ଅଛି, ଚଲବା, କିଛି କଥା ନାଇଁ ସେ। ଆମେ ହେନ୍ତା ବି ଗରିବ ଲୋକ୍, କେନ ମେହେଙ୍ଗା ଜିନିଷ୍ ଆମେ ଦେଖି ହେବାର୍ ଅଛି କିନି କହ। ପହଲା ନଜରରେ ମତେ ଇଟା ପସନ୍ଦ ଆସିଯାଇଥିଲା। ମାନେ ପହଲା ନଜରରେ କିନି ମତେ ଇଟା ପସନ୍ଦ ଆସିଯାଇଥିଲା। ତ ଇଟା ବି ପୁରା ସୁତି କପଡ଼ାରେ ଅଛି ଆର୍ ବହୁତ ଭଲ୍ କ୍ୱାଲିଟିରେ ଅଛି, କେନ୍ ଲଗୁ ଡ୍ୟାମେଜ୍ ବି ନାଇଁ ହେବାର୍। ବାକି ଇଟା କିନି 100 ଟଙ୍କା ପଡ଼ିଥିଲା। ତ ଇଟା ଡିଜାଇନ ବି ବହୁତ ଭଲ୍ ଅଛେ ଆର୍ ପିନ୍ଧଲା ପରେ ହିଁ ଜାନି ପାରବେ। ଆର୍ ଇଟା ପୁରା ଫୁଲ୍ ସ୍ଲିଭ୍ ବାଲା ଡ୍ରେସ୍ ହେ। ତ ଆପଣମାନଙ୍କୁ ମୁଇଁ ପିନ୍ଧିକରି ଦେଖାଲେ ଯାଇକରି ଜାନବେ, ମାନେ ଝୁନୁ ପିନ୍ଧିକରି ଦେଖାବା, ମୁଇଁ ନେସେ, କାରଣ ସେ ଫଟୋ କ୍ଲିକ୍ କରି ହେବା। ତ ମୁଇଁ ଭାବଲି ଚାଲ ସାଙ୍ଗେ ନା ରେ, संगे हाथ मेरे कमाई भी हो जाएगा। ତ ଯେତେ ଟଙ୍କା ଖର୍ଚ୍ଚା ହେଇଛେ, ହେତେ ଟଙ୍କା ଅସୁଲ ବି ହେଇଯିବା ବୋଲି। ତ ଇଟା ହେଲା 3 ନମ୍ବର ଡ୍ରେସ୍। ଆର୍ ଗୁଟେ ଡ୍ରେସ୍ ହଉଛେ ଇଟା। ମାନେ ଇଟା ପ୍ରିଣ୍ଟ କିନି ମତେ ବହୁତ ପସନ୍ଦ ଲାଗିଥିଲା ଜିନିଷ। ଆକ୍ଚୁଆଲି ମତେ ସବୁ ହି ଯେନ୍ଟା ପସନ୍ଦ ଥିଲା ଆଜି। ମାନେ ଇଟା ଯେନ୍ ଦେଖ, କେତେ ସୁନ୍ଦର ଦିଶୁଛେ। ଆଉ ଇଟା କିନି ଫୁଲ୍ ସ୍ଲିଭ୍ ପୁରା, ମାନେ ଆରୁ ଇଟା କିନି ଫୁଲଲା ବାଗି ଅଛେ। ଆରୁ ଇଟା କେତେ ବଢ଼ିଆ, କେତେ ବଢ଼ିଆ ଅଛେ ଇଟା। ତ ପିନ୍ଧି ଦେଖାଲା ପରେ ତ ଆପଣମାନେ ଜାନି ହିଁ ଯିବେ। ତ ଇଟା ଗୁଟେ ଡ୍ରେସ୍, ଆର୍ ଇଟା ସାଙ୍ଗେ କିନି ଇଟା ପ୍ୟାଣ୍ଟ ଥିଲା, ମାନେ 50 ଟଙ୍କାରେ ପ୍ୟାଣ୍ଟ ଆଉ ସାର୍ଟ ଦୁଇଟା ଯାକ। ତ ଇଟା ହଉଛେ ଝୁନୁରଟା। ତ ଝୁନୁ ଇଟା ସବୁ ପିନ୍ଧି କରି ଆପଣମାନଙ୍କୁ ବି ଦେଖାବା। ଇନ ସବୁ ମୁଇଁ କ୍ଲିପ୍ ଆଡ୍ କରିଦେମି। ଏବେ ଚାଲନ୍ ଯିମା ଆମର୍ ବାରି। ତ ପହେଲା ମୁଇଁ ଝୁନୁରଟା ଦେଖେଇ ଦେସି। ଇ ଝୁନୁ ବୋଲସି, ଆମର୍ ଅଂଶିକାଟା। ତ ଇଟା ହଉଛେ ଭାଲୁ ଡ୍ରେସ୍। ଅଂଶିକାଟା ଆପଣମାନେ ତ ଭ୍ଲଗ୍ ଡ୍ରେସ୍‌ରେ ଦେଖିଥିବେ, ଭ୍ଲଗ୍ ଭିଡିଓରେ ଦେଖିଥିବେ, ଯେନ୍ ଡ୍ରେସ୍ ତା ସାଙ୍ଗେ କିନି ଟୁପିଟେ ବି ଅଛେ। ଆରୁ ଭ୍ଲଗ୍ ଭିଡିଓ ନାଇଁ ପଡ଼ବାର୍ ତାର। ତ ଏଟା କିନି 200 ଟଙ୍କା ପଡ଼ିଥିଲା ମତେ। ତ ମତେ କିନି ଗଲା ବେଲକୁ ଇଟାର ଉପରେ ନଜର ଥିଲା, ଆସଲା ବେଲକେ କିନି ଇଟା ହିଁ ନେମି, ଇଟା ହିଁ ନେମି ବୋଲି ତ ଧରିକରି ପଲେଇ ଆସିନି। ତ ଅଂଶିକା ତ ଦେଖିଥିବେ, ପିନ୍ଧି କରି ଦେଖେଇଛି ଏଖା। ଆର୍ କାଣା ଦେଖେ। ଏବେ ଚାଲ ମୋରଟା ଦେଖମା। ଯେନ୍ତି କି ମାନେ ମୁଇଁ ଚୁନା ମାରି ହେଇଯାଇଛେଁ। ଓନ୍ଲି 50 ଟଙ୍କାରେ ଇ ଡ୍ରେସ୍, ଯେନ୍ଟା କି କିଛି ଇ ପ୍ରକାର ଡିଜାଇନ ଅଛେ, ତାର ସାଙ୍ଗେ ସାଙ୍ଗେ କିନି ପୁରା ଫୁଲ୍ ସ୍ଲିଭ୍‌ର, ପୁରା ଫୁଲ୍ ସ୍ଲିଭ୍‌ର ଅଛେ ଆର୍ ପୁରା ଲଙ୍ଗ୍ ଡ୍ରେସ୍, ମାନେ ପୁରା ତଲ୍ ତକ୍ ଅଛେ ଇଟା ଲଙ୍ଗ୍ ଡ୍ରେସ୍। ତ ମୁଇଁ ଆପଣମାନଙ୍କୁ ପିନ୍ଧି କରି ଦେଖଉଛେଁ, ତାପରେ ନେକ୍ସଟ ଡ୍ରେସ୍ ନିକେ ଯିମା। ତାରପରେ ହେଲା ଆର୍ ଗୁଟେ ଡ୍ରେସ୍, ଯେନ୍ଟା କି ହଉଛେ ଭେଲଭେଟର, ଟିକେ ସର୍ଟ ଅଛେ, ବାକି କିନି ଶୀତ ମାସେ ପିନ୍ଧବାର୍ ଲାଗି ବହୁତ ଭଲ୍ ଅଛେ। ମତେ ଟିକେ ଛୋଟ ହେଲା ଜିନିଷ। କପଡ଼ା ବି ବହୁତ ଭଲ୍ ଅଛେ ଜିନିଷ, ଆରୁ ପୁରା ଟାଇଟ୍ ଫିଟିଂ। ଶୀତ ମାସର ଦିନେ କିନି ମତେ ପିନ୍ଧବାକେ ବହୁତ ଭଲ୍ ଲାଗ୍ବା। ତ ଫିର୍ ବି ମୁଇଁ ପିନ୍ଧିକରି ଆପଣମାନଙ୍କୁ ତ ଦେଖାମି ଏଖା। ତ ଇଟା ବି ଗୁଟେ ଡ୍ରେସ୍, ମାନେ ସବୁ 50 ଟଙ୍କାରେ। ଆମେ ଗରିବ ଲୋକ୍ ଭେଇ ଦେଖେ ନାଇଁ ହଉଁ, ସତ୍ କହେଲା। ତାର ସାଙ୍ଗେ କିନି ପ୍ୟାଣ୍ଟ ବି ଥିଲା, ଯେନ୍ଟା କି ଚୁଡ଼ି ପ୍ୟାଣ୍ଟ ହଏ, ଯେନ୍ଟା କି ଚୁଡ଼ି ପ୍ୟାଣ୍ଟ ବ୍ଲାକ୍ କଲର୍‌ର। ତ ଇଟା ମୁଇଁ ଆପଣମାନଙ୍କୁ ପିନ୍ଧିକରି ଦେଖଉଛେ। ନେକ୍ସଟ ଡ୍ରେସ୍ ନିକେ ଯିମା। ସୋ ଫ୍ରେଣ୍ଡସ୍, ନେକ୍ସଟ ଡ୍ରେସ୍ ହଉଛେ ଇଟା, ଆର୍ ଇଟା ବି ପୁରା ଫୁଲ୍ ଲମ୍ବା ଅଛେ ବଲ ତ, ବସ୍ ଖାଲି ଇଟା କିନି ସ୍ଲିଭ୍ ମାନେ ଯେନ୍ ତାର୍ ହାତ୍ ନାଇଁ ନା, ତ ଇଟା ବି ବହୁତ ଭଲ୍ ଲାଗଲା ମତେ। ଶୀତ୍ ମାସେ ପିନ୍ଧି ହେବା ବଲ ତ ବେଲେ, ଉପରେ ସ୍ୱେଟର ପିନ୍ଧି ହେସି କିନି, ତ ଇଟା ପିନ୍ଧିଲେ ବହୁତ ଭଲ୍। ଆର୍ ଇଟା କିନି ପୁରା ଟାଇଟ୍ ଫିଟିଂ ଜାନିଛ, ମାନେ ପୁରା ଟାଇଟ୍ ଫିଟିଂ ହଉଛେ। ତ ଆପଣମାନଙ୍କୁ ଇଟା ବି ମୁଇଁ ପିନ୍ଧି କରି ଦେଖଉଛେଁ। ନେକ୍ସଟ ଡ୍ରେସ୍‌କେ ଯିମା। ସୋ, ଆର୍ ଗୁଟେ ଡ୍ରେସ୍ ହଉଛେ ଇଟା, ପୁରା ପିଓର କଟନରେ ଅଛେ, ପିଓର କଟନରେ ଅଛେ। ବହୁତ ଭଲ୍ ଲାଗଲା, ମତେ ବି ବହୁତ ଭଲ୍ ଲାଗଲା। ଆର୍ କାହିଁ ଗଲେ କିନି, ମାନେ ନର୍ମାଲି କାହିଁ ବୁଲବାର୍ ଲାଗି ଗଲେ, ଯେନ୍ତା ଆମେ ହରିଶଙ୍କର ଯାଇଥିନୁ, ନରସିଂହନାଥ, ଏନ୍ତା ଜାଗା ମାନକେ ଯଦି ତୀର୍ଥ କରି ଯିବାର ଅଛେ, ବୁଲି ଯିବାର ଅଛେ ବେଲେ ଇଟା ବହୁତ ଭଲ୍ ଲାଗ୍ବା। ଇଟା କିନି ପୁରା ଫୁଲ୍ ସ୍ଲିଭ୍ସ ଅଛେ, ଅଧା ହ୍ୱାଇଟ୍ ଆର୍ ଅଧା ଇଟା କାଣା କହେସନ୍ ଯେ ମୁଇଁ ନାଇଁ ଜାନେ, ସାୟଦ ସୀସା କଲର୍ କହେସନ୍। ଏଇଟା କିନି ପୁରା କପଡ଼ାରେ ଗୁନ୍ଥା ହେଇଛେ, ତ ଆପଣମାନଙ୍କୁ ପିନ୍ଧିଲେ ହିଁ ଜଣା ପଡ଼ବା। ତ ବେଶୀ ବକର ବକର ନାଇଁ କରି ଚାଲନ୍ ଫିର୍ ମୁଇଁ ପିନ୍ଧିକି ଆପଣମାନଙ୍କୁ ଦେଖେଇ ଦଉଛେଁ। ଏବେ ଆର୍ ଗୁଟେ ଡ୍ରେସ୍, ଯେନ୍ଟା କି ମତେ ବହୁତ ପସନ୍ଦ ଲାଗଲା, ଆରୁ ଏନ୍ତା କଲର୍ ମତେ ବହୁତ ପସନ୍ଦ ଲାଗ୍ସି। ଏଟା କିନି କଲର୍ ଅଛେ, ଆରୁ ପୁରା ବଟମ୍ ଅଛେ, ତଲ୍ ତକ୍ ପୁରା ବଟମ୍ ଅଛେ ସବୁ। ଆର୍ ଏଟା ପୁରା ଫୁଲ୍ ବାହା ଅଛେ, ବାହାରେ ବି କିନି ବଟମ୍ ଅଛେ, ଆର୍ ଲମ୍ବା କିନି ବହୁତ ଭଲ୍ ଅଛେ। ଲେଗିନ୍ସ, ବ୍ଲାକ୍ ଲେଗିନ୍ସ କି ହ୍ୱାଇଟ୍ ଲେଗିନ୍ସ ସାଙ୍ଗେ କିନି ପୁରା ଏକ ନମ୍ବର ଲାଗ୍ବା। ତ ଆପଣମାନେ କହେବେ ଜରୁର ସେ, ମୁଇଁ ପିନ୍ଧିକରି ଆପଣମାନଙ୍କୁ ଦେଖଉଛେଁ। କେନ୍ତା ଲାଗ୍ବା ଯେ କହେବେ। ଦୁଇଟା ଡ୍ରେସ୍, 50 ଟଙ୍କାରେ ଦୁଇଟା ଡ୍ରେସ୍ ଆସିଥିଲା, ଯେନ୍ଟା ଆଗ ଦେଖାନି, ଯେନ୍ଟା ଏବେ ଦେଖଉଛେଁ ହେଟା। ତ ଫିର୍ ଚାଲନ୍ ନେକ୍ସଟ ଡ୍ରେସ୍ ନିକେ ଯିମା। ତ ଆର୍ ଗୁଟେ ହଉଛେ ବ୍ଲାକ୍ ଡ୍ରେସ୍, ଆରୁ ଇଟା କିନି ପୁରା ବ୍ଲାକ୍‌ରେ ଅଛି, ଆର୍ ମତେ ତ ବହୁତ ଭଲ୍ ଲାଗଲା। ଆର୍ ବ୍ଲାକ୍ କଲର୍ କିନି ମତେ ବହୁତ ଭଲ୍ ଲାଗ୍ସି, ହେନ୍ତା ବି କହ। ତ ଇଟା କିନି ପୁରା ମାନେ ଦେଖି ପାରୁଥିବେ, ଇଟାର ପ୍ରିଣ୍ଟ ଦେଖନ୍, ମାନେ ଇ ପ୍ରିଣ୍ଟ ଦେଖିକରି ମୁଇଁ ଫିଦା ହେଇଯାଇଥିନି। ଆରୁ ପୁରା ମାନେ ଲେଗିନ୍ସରେ ହିଁ ପିନ୍ଧି ହେବା ବଲ ତ ପୁରା ଲମ୍ବା ଡ୍ରେସ୍ ହେ। ଇନିକୁ ଟିକେ କଟ୍ ଅଛି, ଆପଣମାନଙ୍କୁ ତ ମୁଇଁ ପିନ୍ଧି କରି ଦେଖାମି। ଏଇଟା ସାଙ୍ଗେ କିନି ଇ ପ୍ଲାଜୋ ପ୍ୟାଣ୍ଟ ଥିଲା, ପୁରା ମାନେ ଢିଲା, କେତନି କେତେ ଢିଲାଟା। ତ ଚାଲନ୍ ଫିର୍ ମୁଇଁ ସବୁ ପିନ୍ଧି କରି ଆପଣମାନଙ୍କୁ କ୍ଲିପ୍ ଜଏନ୍ କରି କରି ଦେଖଉଛେଁ। କେନ୍ ଡ୍ରେସ୍ ଭଲ୍ ଲାଗଲା ଯେ କହେବେ ଜରୁର, ବାକି ଶସ୍ତାଟା ବୋଲିକରି ହିନସ୍ତା ନାଇଁ କରବେ ବାବୁ। ତ ଚାଲନ୍ ଫିର୍ ମୁଇଁ ଦେଖଉଛେଁ। ଫ୍ରେଣ୍ଡସ୍, ଆପଣମାନେ ତ ମୋର୍ ସବୁ ଡ୍ରେସ୍ ଦେଖିଲେ, କେନ୍ଟା ଭଲ୍ ଲାଗୁଛେ, 1, 2, 3, 4, ମାନେ କେନ୍ କେନ୍ଟା ଭଲ୍ ଲାଗୁଛେ ଜରୁର ସେ କମେଣ୍ଟ କରି କରି ଜରୁର ସେ ଜଣାବେ। ଆରୁ ଇ ଡ୍ରେସ୍ କେନ୍ତା ଲାଗୁଛେ ସେଟା ବି କହେବ ଜରୁର ସେ। ଆରୁ ଭିଡିଓଟା କେ ତ ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ କଲେକ୍ସନ୍ କେନ୍ତା ଲାଗଲା, ମାନେ ଶସ୍ତା ସୁନ୍ଦର ଟିକାଉ ଜିନିଷ। ଡ୍ରେସ୍ କେ ଗିଦରିଆ ଚେରେ କେନ୍ କେନ୍ ବୋଲୁଛ ଯେ କହ, ମକାନି କହ, ଡ୍ରେସ୍ କେ କହ। ତ ମାନେ କମେଣ୍ଟ କରି କରି ଜରୁର ଜଣାବେ। ଶସ୍ତା ସୁନ୍ଦର ଟିକାଉ ଜିନିଷ, ଘରେ ପିନ୍ଧବାର୍ ଲାଗି ଠିକ୍ ଠାକ୍ ଅଛେ। ତ ଭିଡିଓଟା ଇନ ଏଣ୍ଡ କରୁଛେଁ, ଦେଖା କରମି ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍‌ରେ। ତ ସେତେବେଲେ ତକ୍ ରହେସି। ଆମେ ଟିକେ ଏବେ ଯାଉଛୁଁ ବାହାରକେ ବୁଲବାର୍ ଲାଗି ଇ ଡ୍ରେସ୍ ଏକା ପିନ୍ଧି କରି। ତ ପହେଲା ଆକ୍ଚୁଆଲି ସଫା କରବାର୍ ଇଚ୍ଛା ଥିଲା, ଲେକିନ୍ ବହୁତ ତନ୍ଦ୍ରାରେ ଆମେ ଯାଉଛୁଁ, ତ ସଫା ନାଇଁ କରି ପାରନୁ ନା, ମାନେ ଚେଞ୍ଜ ନାଇଁ କନୁ ନା, ଭିଡିଓ ସୁଟ୍ କଲା ମାଡ଼େ ହିଁ ପଲେଇ ଯାଉଛୁଁ। ତ କେନ୍ଟା ଭଲ୍ ଲାଗୁଛେ ଜରୁର ସେ କମେଣ୍ଟ କରବେ, କମେଣ୍ଟ କରବେ ଜରୁର ସେ। ବାକି ବହୁତ ଭଲ୍ ଲାଗୁଛେ, ମତେ ତ ଭଲ୍ ଲାଗୁଛେ। କାଣା 50 ଟଙ୍କାରେ ମିଲିଛେ ତ କାଣା ଭଲ୍ ନାଇଁ ଲାଗ୍ବା? ତ like, share, subscribe and comment କରବେ। ଆମେ ରହିଲୁ, ବାଏ।